हेलो गाइस, आप सभी କୁ ଆଉ ଗୁଟେ ନୂଆ ଭିଡିଓରେ ସ୍ୱାଗତ। ଆରୁ ଆଜି ଆମର୍ ଖେତ୍କେ କପା ଜଗଉଛନ୍, ଦେଖି ଯିମା ଯୋଉ। ଯିମା, ଚାଲ। ଏ ଯିମା ଆମର୍ ଖେତ୍କେ। କପା ଜଗଉଛନ୍, କପା ଜଗା ଦେଖମା ଟିକେ ଯୋଉ, ଖେତ ଆଡେ ଟିକେ ବୁଲି କେନ୍ଦ୍ରି କରି ଆସମା। ଗାଇସ୍, ଏବେ ଘରୁ ବାହାରନି ମୁଇଁ। ଯିମା ଦେଖବେ। ବାଇକ୍ ବି ରେଡି ଅଛେ। ପୁରା ଖତରା ବାଇକ୍ ହେ। ବାଇକ୍‌ରେ ବସିକରି ଯିମା। ସ୍ପ୍ଲେଣ୍ଡର ହିରୋ। ଖେତ ଆଡେ ଯିମା ଆରୁ। ଏଟା ହଉଛେ ଆମର ତଲପଡ଼ା। ଚାଲନୁ ଗାଇସ୍, ଆମେ ଖେତ୍କେ। ଗାଇସ୍, ବିନା ଚାବିରେ ଷ୍ଟାର୍ଟ ହେବା ଦେଖବେ ଗାଡ଼ି। ଚାବି ବି ନିନ। ହ୍ୟାଲୋ ଗାଇସ୍। ଦେଖୁଥିବେ, ଯାଉଛେଁ ମୁଇଁ ବାଇକ୍‌ରେ। ଏକଲା ବାଇକ୍ ଚଲେଇ କରି, ଚାବି ବି ନିନ ଗାଡ଼ିରେ। ହ୍ୟାଲୋ ଗାଇସ୍, ଖେତ୍କେ ପହଞ୍ଚି ଆନି ନା, ମୁଇଁ ଏଟା ଗାଡ଼ି ଥୁଇନି। ଚାଲନି ଏବେ ଆଗକେ ରାସ୍ତାରେ। ଆମର୍ ଗାଁରେ ବିହାଘରଟେ ହଉଛେ ତ, ବିହାଘର ବି ଯାଉଛନ୍ ଏଇଟା, ଦେଖୁଥିବେ। ଆସିଛନ୍। ବିହାଘର ଯାଉଛ କେଁ? ହଁ, ଦେଖୁଥିବେ, ବିହାଘର ଯାଉଛନ୍। ବିହାଘର ଯାଉଛ? ହଁ, ହଁ। ଆଜି ବିହାଘରଟେ ହଉଛେ, ବିହାଘର ଯାଉଛନ୍। ମନେଶ୍ୱର ଆଜ୍ଞାଙ୍କର, ସେ ଡ୍ରାଇଭର ଆଜ୍ଞାଙ୍କର, ତାକର୍ ସିଷ୍ଟରକେ ଦେବେ। ଆର୍ ଆଗକେ ଦେଖୁନ୍। ଗାଇସ୍, ଏବେ ଇ ବାଟୁ କରି ଯିମା ଆମେ। ଇଟା ହଉଛେ ଆମର ଖେତ୍କେ ଛୋଟ ରାସ୍ତାଟେ ଅଛେ, ପାଲ ଗୁଡ୍ଡାଟେ ଅଛେ। ଦେଖୁଥିବେ, ପହଞ୍ଚି ଆସିନି ନା ମୁଇଁ। ବ୍ୟାକ୍ କ୍ୟାମେରାରେ ଦେଖଉଛେ ମୁଇଁ। ଦେଖୁବେ। ଖେତର ନଜାରା ଟିକେ ଦେଖୁନ୍। ପକୋଡ଼ା ଚାଲିଛେ। ଜାନଛନ୍ କି ନି? ପହଲା ଆମର୍ ଦାଦା ବହିନୀକେ ଟିକେ ଯିମା। ରଫା ଗୁଟେ ଧରିଛନ୍ ଆରୁ ଅଛନ୍ ତ। ଇଟା କପା ଆର୍ ନି ଜୁତା ହେବାର୍ ତାଲି ଏଥିରେ ପଲଉଛେ ମୁଇଁ ଆରୁ ଆମର୍ ଖେତ୍। ଦେଖୁଥିବେ। ଖେତର ନଜାରା ଦେଖୁଥିବେ। ସେଟା ହଉଛେ ଗନ୍ଧମାର୍ଦ୍ଦନ ପାହାଡ଼, ଯେନ୍ଟା କି ବଡ଼ ଦେଖାଯାଉଛେ ପୁରା ବହୁତ। ହରିଶଙ୍କର ପାଖେ ଲାଗିକରି ଆମର୍ ଚାଉଲବାଞ୍ଜି ଗାଁ। ଆର୍ ଇଟା ଦେଖୁଥିବେ, ମୋର୍ ଦାଦା କାଣା କୁଡୁଛନ୍। କାଣା କରୁଛ ଦାଦା? କକଡ଼ୋ କୁଡୁଛନ୍। କନ୍ଦା କୁଡୁଛନ୍ କେଁ? ଦେଖମା, କକଡ଼ୋ କୁଡୁଛନ୍, ଦେଖୁଥିବେ, କେଡ଼େ କନ୍ଦାଟେ ବି। ଦେଖମା, ଦେଖୁଥିବେ, ଏଟା ଦେଖୁଥିବେ, କନ୍ଦା ବାହାରୁଛେ। ତାପରେ ଯାଇକି କପା କୁଡବା ଲେକେ ଦେଖାମା। ଓହୋ, ଛିଡିଗଲା ବୋଲୁଛନ୍ ବହୁକେ ଦାଦା, ଦେଖୁଛ କେଁ? କୁଡୁଛନ୍, ଏଟା ଗଏଁତିରେ କୁଡା ହଉଛେ କଙ୍କଡ଼ୋ କନ୍ଦା। ଏ ବର୍ଷ ତ କଙ୍କଡ଼ୋର ରେଟ୍ ବି ବହୁତ ଅଛେ। ଦେଖୁଥିବେ କଙ୍କଡ଼ୋ। ଦେଖମା ବହୁ, ଦେଖୁନ୍। କଙ୍କଡ଼ୋ କନ୍ଦା କେଁ ଇଟା? ତାପରେ କଙ୍କଡ଼ୋ କନ୍ଦା ଏଇଟା ଦେଖୁଥିବେ, ଏଇଟା ଆର୍ ବି ବଡ଼ ବଡ଼ ହେସି। ଆଗକେ ଦେଖୁନ୍। ଏଇଟା ହଉଛି କଙ୍କଡ଼ୋ ଲହ। ଆର୍ ଆଗକେ ଦେଖମା। କପା ଜଗା ହଉଛି, ଏଇଟା କପା ଆଁଟ ପହଞ୍ଚି ନା। ଏଟା ଆମର ବାବୁ ମାନେ କପା ଜଗଉଛନ୍, ସୁଶୀଲ, ମୋର୍ ପାର୍ଟନରର ଭାଇ ଆହ୍ଲାଦର। ତାପରେ ମୋର୍ ଭଞ୍ଜା ଶଶୀ ଭଞ୍ଜାର ତାକର ଭାଇ। ଆଡ଼େ ହଲ୍ ବି ଜୁତା ହଉଛି, ଦେଖୁଥିବେ। ଦେଖାମା ସବୁ ଟିକେ ଟିକେ ନଜାରା ଆର୍ ଦେଖୁଥିବେ। ତିନି ଜଣ କୁଡୁଛନ୍, ଦେଖୁଛନ୍ କେଁ? ପହଲା ଖାଲ୍ କୁଡା ଯାଏସି, ତାପରେ ସାର୍ ଦିଆ ହେସି। ଦେଖୁଥିବେ। ଆଉ ହେଟା ଜଗାତିଲ୍ ଆସୁଛନ୍ ସେ ସେଇଟା ଆଡୁ। ଗାଇସ୍, ଦେଖୁଥିବେ, ଏଇଟା ହଉଛେ 2 ଫୁଟିଆ, 2-2.5 ଫୁଟିଆ ବାଡ଼ି। ଏଇଟା ଖାଲ୍ କୁଡା ହେଇଛେ ନା, ଖାଲ୍ କୁଡତେ ନେବେ। କେତେ 2-2.5 ଫୁଟରେ ବାଡ଼ିକି, ତାପରେ ସୁତୁଲିରେ ଏଇଟା ଅଛି। ରସି ଗୁଟେ ଗୁଟେ, ଏଇଟା ଜରି ଗୁଟେ ଗୁଟେ ବନ୍ଧା ହେଇଛେ। ଏତ୍କେ ଦେଖୁଥିବେ। କୁଡା ହେଇ ସାରିଲାନ, ଆଡେ ଜଗାତେ ଆନୁଛନ୍। ଜଗବାଲେ ଏନିକେ ଟିକେ ଯିମା। ଦେଖୁଥିବେ ଜଗଉଛନ୍। ସାର୍ ଦିଆ ହେଇଛି, DAP ସାର୍ ଦିଆ ହଉଛି, ତାପରେ ଜଗା ହେବା ତାର ଉପରେ। ସେ ଛୁଆନୁନି କପା ଜଗଉଛି। କେନ୍ତା ଜଗା ହେସି ଛୁଆନୁନି? ଦେଖୁଛେ, ମାଏଟ୍‌କେ ପହଲା ପାଟି ନେବା। ସାର୍ ଦିଆ ହେଇଛି, ମାଏଟ୍‌କେ ପାଟି ନଉଛି। ତାପରେ ମୁଜି ଟିକେ ଦେଖା ତ ଛୁଆନୁନି। କାଁ କପା ଏଇଟା? କାଁ କପା ଛୁଆନୁନି? ନି ଜାନି କେଁ? କପାନ୍ ନାଁ ବି ନି ଜାନବାର୍ କେଁ, ଆର୍ ଯୋଗଉଛନ। ଦେଖୁଥିବେ ଯୋଗଉଛେ। ସବେ ଲାଜେ ହେଇଯାଉଛନ୍ ଆର୍ ଲୁକୁଛନ୍, ଇଟା ଦେଖୁଛ କେଁ? ନୋର୍ ଦଉଛନ୍। ଏନ୍ତା କରି ନୋର୍ ଦଉଛ କାଏଁ ଯେ? ନନି ଗୁଟେ ହସୁଛେ ଦେଖୁଛେ। ଏଟା ଜଗାଲେ ଏତେ ମଜା ଲାଗ୍ସି, ବହୁତ ମଜା ଲାଗ୍ସି। ନାଇଁ ବାବୁ? ଏଟା ଆମର ବାବୁ ଦେଖୁଛ କେଁ? କାଁ କପା ଅଛନ୍? ପାର୍ ନାଁ ହଉଛେ ଶୁଭମ, ଅଙ୍କୁର। ଦେଖୁଥିବେ, ଏଇ କପା ଜଗା ହଉଛେ। ଏଆଡ଼େ ବାବୁ ମାଲିକ ବସିଛେ, କପା ଆଁଟର ମାଲିକ। ଭାଉଜ ଜଗଉଛନ୍ ଆରୁ ଏକଲା ପଡ଼ି ଯାଇଛନ୍ ପଛାଡ଼େ। ଓହୋ, ଲାହିଡ଼ି ଜଗଉଛ କେଁ? ଓହୋ, ଲାହିଡ଼ି ଜଗଉଛନ୍ ବୋଲେ। ଦେଖମା ଲାହିଡ଼ି ଟିକେ ବିହନ, କାଁ ବିହନ ଯେ, ଦେଖ। ବଡ଼ ବଡ଼ଟା କି ଛୋଟ ଛୋଟଟା ହୋ, ଦେଖ। ଓହୋ, ବଡ଼ ଲାହିଡ଼ି କି? କି ଛୋଟଟା? ବଡ଼ ବଡ଼ ଲାହିଡ଼ି ଜଗଉଛନ୍। ଆଗକେ ଦେଖମା। ଆଉ ଗୁଟେ କପା ଆଁଟ ଯିମା। ଏନ୍ତା ଏଖା ଜଗଉଛନ୍ ନ, ସେନ ବି। ହେଟା ହଉଛେ ଆମର୍ କପା ଆଁଟ। କରି କରି ଜଗା ହେଇ ସାରିଦେଲାନ ବିକାଶ ଗଡ଼ଟା। ଗଛ ତଲେ ବାସି କହୁଛନ୍ ଭଳିଆ ଲାଗୁଛେ, ଟିକେ ପହଞ୍ଚିମା ଆରୁ। ଦେଖୁଥିବେ, ଏଇଟା ଆମର ଆମ୍ ଗଛ। ଆନ୍ଦି କେନ୍ତା ଫଲିଛେ, ରେସ୍‌ରେ ଫଲିଥିଲା, ବହୁତଟେ ଫଲିଥିଲା। ଅଛେ ତାଲି ଆମ୍। ଦୁଇଟାକେ ପୁରା କେଜିରୁ ଅଧିକା ହେଇଯାସି ଆମ୍ ହେଡ଼େ। ନା ବୋ, କାଣା ହେଇଛେ? ଦେଖୁଥିବେ, ବାସି କହୁଛେ। ବାସି ଖାଉଛେ, କାଣା ହେବା? ଉଇଲ୍ କେଁ ବୋ? ଉଇଲ୍ ଆର୍ ମିର୍ଚା ଚିଟକି କରି ତ ଖାଇବୁ, ଆର୍ କାଣା ଖାଇବୁ? ଉଇଲ୍। ସୁସେ ହେଇଗଲାନ ଇନ୍ଦ୍ର ତ। ଆର୍ ମଦନ ବି ଇଟା ସୁସେ ହେଇଯାଉଛେ ଭଳିଆ ଲାଗୁଛି। ଝିଅ କାମ କରିଦେଲୁ ନ କାଏଁ? ହଁ, ହଁ। ଏଇଟା ହଉଛି ସାର୍। କେନି ଯିବା କେନ ନି? ହଁ, ହଁ, ଯାଇକରି ଆସିଲୁ ନ କହୁଛି। ଏକେ ଦେଖ, ଆଗକେ ଦେଖମା। ଏ ପୁରା ଆମର କପା ଆଁଟ ଇଟା, ଏଇଟା ହଉଛି ଆମର ବୋର୍। ଏଇଟା ଆମର କପା ଆଁଟ। ଯେତେ ଦିଶୁଛେ, ଯେତେ ଏରିଆ ନୁ, ଏଇଟା ହିଁ ଆମର ଏରିଆ ଏ। ନିହେଲେ ବି ପାଞ୍ଚ ଛଅ ପ୍ୟାକେଟ ଜଗାସୁଁ। ଭାଇ ଭାଇ କରି ଜଗା ହଉଛି। ଦେଖୁଥିବେ ନଜାରା ଟିକେ। ଏଟା କୁଡ଼ା ହେଲାନ, ସିଆଡ଼େ ନି କୁଡ଼ବାର୍ ତାଲି। ଇଆଡ଼େ ବି ଜଗାମା। ଆର୍ ଗୁଟେ ଜାଗାନ ଫେର୍ କପା ଜଗା ହଉଛେ, ଦେଖାମା, ବବୁଲୁ ଘରେ ଜଗଉଛନ୍। ଏଟା ହିଁ ଆମର ଖେତ୍, ଯେତେ ଦେଖଉଛେଁ, ଏଟା ସବୁ ଆମର ଏରିଆ ଏ। ଏଟା ଆମର ବୋହୂ ଗୁଟେ ପାଏନ୍ ଆନି ବସିଛନ୍, ଦେଖୁଛନ୍ କେଁ? ହଁ। ଏଟା ଇନ୍ଦ୍ର ଅଛେ ପାଖେ। ବେହାଲି ଗୁଟେ ନ ଜଗା ହଉଛେ କପା ବି। କାନ୍ ବର୍ଷା ବେଶୀ ନି ହେବାର୍ ନ ତ ଏଥର, ହେଥିର୍ ଲାଗି ଜଗା ହଉଛେ ଆରୁ। କେନ୍ତା ଜାଗାରେ କପା ଜଗା ହଉଛେ ଦେଖୁଥିବେ। ଏଟା ହଉଛେ ଡୁଲି ମାନେ ଅଛେ ଏଟା। ଏଟା ଗୁଟେ ବେହାଲି ଗୁଟେ ଥି ଜଗା ହଉଛେ। ଦେଖୁଥିବେ ବବଲୁ ଆରୁ କାଣା କାଏ ତାର୍ ନା? ମୋଟୁ ଖାଲ୍ କୁଡୁଛନ୍, ଦେଖୁଛନ୍ କେଁ? ମଣ୍ଟୁ। ହଁ। କୁଡ଼ି କୁଡ଼ା ସାରୁଛନ୍, ଆର୍ ବେଶୀ ନି ନ, କମ୍ ଅଛେ। ତାପରେ ଆଡ଼େ ବାବୁ ଗୁଟେ ବାସି ଟିଫିନ୍ ଧରିକରି ଆସୁଛେ। କାହାର ଲାଗି ବାସି ଆନି ଦେଇଛୁ ରେ ବାବୁ? ଏଁ? କାହାର ଲାଗି ବାସି? ଓହୋ, ତାର୍ ମା ଭୁକେ ହେଇଯାଉଛେ ନ ତ ବାସି ଆନି ଦଉଛେ ଆରୁ। ଦେଖୁଥିବେ। ଦେଖୁଥିବେ ଖେତର ନଜାରା ଟିକେ ଦେଖୁନ୍। ଇସ୍ ଫେର୍ ଆଗକେ ଯଉଁ ଦେଖମା ଖେତରେ। ଦେଖୁଥିବେ କପା ଜଗା ତ ଚାଲିଛେ, ସବୁ ଜାଗାରେ କପା ଜଗା ଚାଲିଛେ। ଆଗକେ ଲାଗି ରହୁନ୍, ଦେଖମା ଆରୁ। କପା ଜଗା ତେଲ୍ ଆନୁଛେ ପତର୍ ଦି ସେଟା। କାଁ କପା ଛାନନି ଜଙ୍ଘି କେଁ? ହଏ, ହଏ, ଆଏ ମଦନ, ଇଆଡୁ କାଣା ପକା ତେଲ୍ ଆନୁଛୁ ରେ? ଲେହେଡ଼ି। ଓହୋ, ଲେହେଡ଼ି ପକା ତେଲ୍ ଆନୁଛେ। ଦେଖୁଥିବେ, ଲେହେଡ଼ି ଡବା ଟିକେ ଦେଖା ତ, ଦେଖମା। କେତେ ଧରିଛୁ ଯେ? କେଡ଼େ କେଡ଼େ ଲେହେଡ଼ି ଟିକେ ଦେଖା ନା। ହଁ, ଦେଖୁଥିବେ, ଲେହେଡ଼ି ପକଉଛି। ଠିକ୍ ଅଛି, ଠିକ୍ ଅଛି, ପକା, ପକା। ଗୁଟେ ବେଶୀ ଲେଖା ପକେଇ ଦେଇଛେ ହେଠି। ପକା ତେଲ ନଉଛେ ଏଇଟା। ଚାଲିଛେ ଖେତରେ ଆମର ବଡ଼ମା। ଗୁଟେ ଜାଗାରେ ନଙ୍ଗଲ ଫାନ୍ଦୁଛନ୍, ଦେଖମା ଯୋଉ। ନଙ୍ଗଲ ଜୁତା ହଉଛି। ଦେଖୁଥିବେ କେନ୍ତା ଜୁତା ହେଇଛେ। ପୁରା ଫୁଟେ ବୋଲି କି ଫୁଟେ ଯାଇକି ପୁରା ଗଡ଼ି ଯାଇଛେ ନଙ୍ଗଲ। କେତେ ଗବୁଛେ ଇ ନଙ୍ଗଲ। ପୁରା ବହୁତେ ଗଡୁଛେ। ଆର୍ ଟ୍ରାକ୍ଟରରେ ଜୁତଲେ ତ କମ୍ ଗଡସି। ହେଥିର୍ ଲାଗି ହଲ୍‌ରେ ହିଁ ଜୁତୁଛନ୍। ତାପରେ ଏଥିରେ କାଣା ଜଗାବେ ଏଥିରେ? ଓହୋ, କପା ଜଗାମୁ କହୁଛନ୍, ଦେଖୁଛନ୍। ତୁଇ କେନ୍ତା ନଙ୍ଗଲ ଗଡୁଛେ, ପୁରା ଖତରା ଗଡୁଛେ। ଇଆଡ଼େ ପୁରା କପର ବି ରେଡି କରି ରଖିଛନ୍, ମାରବେ। ଏଟାକେ କପର କହେସନ୍, ପଟା। ଶିଖଉଛନ୍ ମୋର୍ ଭାଇ ନିନି। ନି ଦେଖାନ ବୋଲଛେ ଆମର୍ ବାବୁ ଗୁଟେ, ଦେଖୁଛେ କେନ୍ ଲାଜେ ହେଇଯାଉଛେ। ନ ଘରକେ ଦେଖୁଥିବେ, ଏଇଟା କପା ଆଁଟ ବୁଲି ଆସିତିନି। ଏବେ ଚାଲନୁ ଘରକେ, ଏବେ ଯିମା ଆରୁ। ଏ ଦେଖୁଥିବେ, ବଲଦ ଗିଆ ଆମର ମାନେ ବି ଚରୁଛନ୍। ଏବେ ଯିମା, ବାଇକ୍ ରେଡି ହେଇକିରି ଅଛେ, ଖାଡ଼ା ଅଛେ ପୁଲିଆନ। ପହଞ୍ଚି ଆସନା ବାଇପାସ୍‌କେ। ଏବେ ପଲାମା ଆରୁ।